ହସ୍ୟକବି ହିମାନ ବାଗ। ଫେର୍ ଘାଏ ଆଜିକା ଆପଣମାନକୁ ଗୋଟେ କବିତା ନେଇକରି ଆଇଛେଁ। କବିତାର ନାଁ ହେଲା ଆଜିକାଲିର ପାଠ ପଢ଼ା ହେଲାନ କେତେ ଖାତରା। ଆରେ ଆଜିକାଲିର ପାଠ ପଢ଼ା ହେଲାନ କେତେ ଖାତରା, ପିଲା ଛୁଆ ପଢ଼ଲେନ 10 କ୍ଲାସ୍, ହେଲେ ନି ଜାନବାର୍ ତାଲ୍ କେତେଟା ଅଛେ ଯେ ମାତ୍ରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା, ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆରେ ଯେନ୍ ଦିନୁ ଆଇଲା ଦଣ୍ଡମୁକ୍ତ ଅଞ୍ଚଲ, ଇ ପିଲା ଛୁଆର ମନ ଆର୍ ପାଠ ପଢ଼ାକେ ନାଇଁ ନ ଚଞ୍ଚଲ। ଆରେ ଆଗେ ଦେଖୁଥିଲେ ମାଷ୍ଟରକେ ପେଟେ ଦେଉଥିଲେ ମୁତି, ଆଜି ଦେଖ ତ ମାଷ୍ଟରର ଘିତି ଦେଉଛନ୍ ଧୁତି। ଇସ୍କୁଲ ଆରୁ ଇସ୍କୁଲ ନାଇନ ହେଲାନ ଅପାତ୍ରା, ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆରେ ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆର୍ 2 କ୍ଲାସର ପିଲାକେ ଦେଖ, ଗଞ୍ଜା ଭଲିଆ ହେଇଛେ ତାର ବାଲ୍, ଆର୍ ବାଲ୍ତି ରଙ୍ଗ ଲଗେଇ କରି କରି ଦେଇଛେ ଲାଲେ ଲାଲ୍। ଆର୍ ଛାତ୍ର ଲେଖ ବୋଇଲେ ପିଲା ଲେଖୁଛେ ଛତରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆରେ ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆରେ ଆଗର ଭଲିଆ ପର୍ତା ବାଡ଼ି, ଆଗର ଭଲିଆ ପର୍ତା ବାଡ଼ି, ପିଲା ଛୁଆ ପାଠ ପଢ଼ତେ ଘଡ଼ିକେ ଘଡ଼ି, ବଢ଼ତା ତାକର ଜ୍ଞାନ, ଆରେ ପାଠ ପଢ଼ାତି ଦେତେ ଧ୍ୟାନ। ଆରେ ବଢ଼ତା ତାକର ଜ୍ଞାନ, ପାଠ ପଢ଼ାତି ଦେତେ ଧ୍ୟାନ। ହେଲେ ସରକାର କହୁଛେ ମାଷ୍ଟରକେ, ତୁଇ କଲେ କଲେ କରି ଥତରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆରେ ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆରେ ଆଗେ 7 କ୍ଲାସ୍ ଥି ପଢ଼ୁଥିଲା ଅଲଗା ଗାଁ ଥି ସେଣ୍ଟର। ଆଗେ 7 କ୍ଲାସ୍ ଥି ପଢ଼ୁଥିଲା ଅଲଗା ଗାଁ ଥି ସେଣ୍ଟର, ବାର ବାର କରି ସ୍କୋୟାର ପାଟି କରୁଥିଲେ ଏଣ୍ଟର। ଆରେ 600 ମାର୍କରୁ 300 ବୋଲି କରି, ଆରେ 600 ମାର୍କରୁ 300କେ ବୁଲେଇ ଦେଉଛନ୍ ଜିରୋ, ମେଟ୍ରିକ କ୍ଲାସ୍ ପାସ୍ କରି କରି ହେଇଯାଉଛନ୍ ହିରୋ। 600 ମାର୍କରୁ 300କେ ବୁଲେଇ ଦେଉଛନ୍ ଜିରୋ, ଆରେ ମେଟ୍ରିକ କ୍ଲାସ୍ ପାସ୍ କରି କରି ହେଇଯାଉଛନ୍ ହିରୋ। ପରୀକ୍ଷା ଅଛେ ସକାଲେ ଆର୍ ରାତି ଦେଖି ଯାଉଛନ୍ ଯାତ୍ରା। ଆଜିକାଲିର ପାଠ ପଢ଼ା ହେଲାନ କେ ବେଶୀ ଖାତରା, ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆରେ ଆଗର ଭଲିଆ ପର୍ତା ବାଡ଼ି, ଆରେ ଆଗର ଭଲିଆ ପର୍ତା ବାଡ଼ି, ଲୋକ୍ ପାଠ ପଢ଼ତେ ଘଡ଼ିକେ ଘଡ଼ି, ଏବେ ମାଷ୍ଟର ଢିଲା ଢିଲା, ପିଲା ବି ହେଉଛନ୍ ଢିଲା। ଆରେ ଏନ୍ତା କଲେ କେନ୍ତା ପଢ଼ବେ ପିଲା? ଇ ମାଷ୍ଟର ଇସ୍କୁଲ ଆରୁ ଇସ୍କୁଲ ନାଇନ ହେଲାନ ଅପାତ୍ରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା, ଆରେ ହେଲାନ ବେଶୀ ଖାତରା। ମୋର୍ କଥାକେ ଶୁନ୍ ସରକାର, ଆରେ ମୋର୍ କଥାକେ ଶୁନ୍ ସରକାର, ତୋର୍ କାନ୍‌କେ ଟିକେ ବତରା। ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା, ଆଜିକାଲିର ପାଠ ପଢ଼ା ହେଲାନ ବେଶୀ ଖାତରା। ଆଜ୍ଞା ନମସ୍କାର। ମୋର୍ ଚ୍ୟାନେଲ୍‌କେ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ। ଧନ୍ୟବାଦ।